ଜୟ ମା ସମଲେଇ। ମୁଇଁ ସମୀର। ମୁଇଁ ଦୀପୁନ। ଆଜ୍ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଜକା ଚାଲୁନ୍ ଗୁଟେ ନୂଆ ୱାଟରଫଲ୍, ଯେନ୍ଟା ସିକ୍ରେଟ୍ ୱାଟରଫଲ୍ ହେ, ଯେନ୍ଟା କିହେ ନାଇଁ ଜାନି। ଚାଲୁନ୍ ଦେଖମା। ଯଦି ଭଲ୍ ଲାଗବା, କମେଣ୍ଟ ମାଧ୍ୟମରେ ସିଓର ଜଣାବେ, ସବସ୍କ୍ରାଇବ ସିଓର କରବେ। ଆଜ୍ଞା, ଇ ଜାଗାଟା ବହୁତ ସୁନ୍ଦର ଜାଗାଟେ, ଲେକିନ୍ ଇ ଜାଗାଟା ଟୋଟାଲି ପପୁଲାର ନାଇଁ ହୁଏ କି କିହେ ନାଇଁ ଜାନି ଏନ୍ତା ଜାଗା ଥି ଏନ୍ତା ଜିନିଷଟେ ଅଛେ ବୋଲି। ଚାଲୁନ୍ ଦେଖମା। ଜାଗା କେନ୍ତା ଲାଗବା, ଲାଇକ୍ କରବେ, କମେଣ୍ଟ କରବେ, କମେଣ୍ଟ ମାଧ୍ୟମରେ ଆମକୁ ଜଣାବେ। ଗାଡ଼ିଟା ଏତ୍କି ଦୂର ତକ୍ ଆଏବା, ତାର ଆଗକେ ଫେର୍ ଦେଖୁଁ, ଆଉ ବେଶୀ ନାଇଁ, 500 କିଲୋମିଟର, 500 କିଲୋମିଟର ଗୁଟେ କହେବ କେଁ? ହଁ। 500 ମିଟର ଅଛେ। 500 ମିଟର। ଚାଲୁନ୍, ଚାଲି ଚାଲି ଯିମା, ଆଉ ତ ଗାଡ଼ି ତ ଯାଇ ନା ପାରେ, ପୁରା ରାସ୍ତାଟା ପୁରା କେଚରା ନୁ କେଚରା ଅଛେ। କେଚରା ନାଇଁ, ଭଲ୍ ଅଛେ, ଲେକିନ୍ ଇ ଗାଡ଼ି ନାଇଁ ଯାଇପାରେ, କେନ୍ସି ସରକାରୀ ବ୍ୟବସ୍ଥା ନାଇଁ ନ, ହେନ୍ତା ହିଁ ଅଛେ। ରାସ୍ତା। ଆଜ୍ଞା ଦେଖୁନ୍, ଏତେ ଦୂର ଯାକେ ଯାଇ ପାରଲୁ। ଦେଖୁନ୍, ଚାଲି ଚାଲି ଯିବାର୍ ଲାଗି ପଡୁଛେ, ରାସ୍ତାଟା ଦେଖୁନ୍ ଆଜ୍ଞା। ଇଆଡ଼େ ଦୁ ଆମେ କ୍ରସ୍ କରି କରି ଯିବାର୍ ଲାଗି ପଡୁଛେ। ଦେଖୁନ୍, ପୁରା ପାହାଡ଼କେ ପୁରା ଚଢ଼ଲା ଲେ କେତେ ରିସ୍କ ଆପଣଙ୍କର ମାନଙ୍କର ଲାଗି। ଖାଲି ଲାଇକ୍ ଆଜ୍ଞା, ଲାଇକ୍‌ଟେ ଦେବେ ବେଲେ ଆମକୁ ବି ମନ୍ ଲାଗବା ଆଉ ଭିଡ଼ିଓ ବନାବାର୍ ଲାଗି। ଆଜ୍ଞା, ଆପଣଙ୍କର ଲାଗି ହିଁ ଆମେ ଏତେ ଦୂର ଆଇଛୁଁ। ବର୍ଷା ହେଲାନୁ ଇଆଡ଼େ। ବର୍ଷା ହେଲାନୁ ଆଜ୍ଞା, ଦେଖୁନ୍ କେତେ ପାଏନ୍ ବିଲ୍ ବର୍ଷିଲାନ ଧୁମଟେ। ଚାଲୁନ୍, ଆମେ ଆପଣଙ୍କର ଲାଗି ଗୁଟେ ନୂଆ ଜାଗାଟେ ଦେଖାମୁ। ସେନ୍‌କେ ଆଏଲେ କହେମି ଆଉ କେନ୍ତା ଜାଗାଟେ, କେନ୍ ଜାଗା ଆଏ, ପୁରା ଜାଗାଟା ଦେଖାମି। ଚାଲୁନ୍ ଆଜ୍ଞା, ଚାଲୁନ୍। ଆଜ୍ଞା ଦେଖୁନ୍ କେନ୍ତା ରାସ୍ତା ଅଛେ। ଆମର୍ ବାବୁ ହେଲମେଟ ପିନ୍ଧିକରି ଯାଉଛନ୍, ମୁଡ୍ ମୁଡା ଫାଟି ଯିବା ବୋଲି। ସେ ଗାଡ଼ି ଥି ବୋଧେ ହେଲମେଟ ନାଇଁ ପିନ୍ଧନ୍, ଇଥି ହେଲମେଟ ପିନ୍ଧବେ ହିଁ ପିନ୍ଧବେ। ଆଜ୍ଞା, ଇ ଜାଗାର ନାଁ ହଉଛେ ଢୁଲକେନ୍। ଆଉ ଦେଖି ପାରୁଥିବେ କେଡ଼େ ସୁନ୍ଦର ନଜାରା ଦିଶୁଛେ ଯେ, ପୁରା ଏକ ନମ୍ବର। ଆଜ୍ଞା, ଇ ଜାଗାଟା ବନଦୁର୍ଗା ମନ୍ଦିର ନୁ ପାଖାପାଖି 5 କିଲୋମିଟର ଆଡ଼େ ହେଇଯିବା। ଆର୍ କଦେଲପାଲ ଛକ୍ ନୁ ଢୁକବାର୍ ଲେ ପଡ଼ବା, ଆଉ କଦେଲପାଲ ଛକ୍ ନୁ ବି 2 କିଲୋମିଟର ଯିବାର୍ ଲେ ପଡ଼ବା। ଆଉ 2 କିଲୋମିଟର ଭିତରେ ଗୁଟେ ବୋର୍ଡ ସେଟା ଗୁଟେ ଅଛେ, ବ୍ରିଜଟେ ଅଛେ, ବ୍ରିଜ ନୁ ବି ଅତି କମଟା 1 କିଲୋମିଟର ଚାଲବାର୍ ଲେ ପଡ଼ବା। ସେତେବେଲେ ଦେଖି ପାରବେ ଇ ଢୁଲକେନ୍ ଜାଗାଟା।